ବହୁ ବି ବଡ଼ା ଖତରାଟା ହେ ହୋ। କାଠ୍ ନାଇଁ ନେଲେ ଖାଏବାକେ ନାଇଁ ଦିଏ ବୋଲୁଛେ। ଏ ଯେନ୍ତା କଲେ ବି କାଠ୍ ନେବାକେ ପଡ଼ବା। ଇ ଗଛ୍ କେ ଚଘମି ନା, ଇ ଗଛ୍ କେ। ବାଃ। ଇ ବୁଆ, ଇଟା ତ ଆମର୍ ପରମ ଦାଦା କେଜି। କ୍ୟା କରୁଛେ? ଗଛେ କାଁ ଯେ ରେତି ହଉଛେ? ଖୁଜରି ଖୁଜରା ନାଇଁ ହେବାର୍ ତ। କ୍ୟା କରୁଛେ ରେ ବେଡ଼ା? ଟିକେ ଦେଖସି। No, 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 no. ଗଛ୍ କେ ଚଘି ନାଇଁ ପାରେ ବୁଆ, ଅଲଗା ଗଛ୍ ଗୁଟେ ଦେଖସି। ହଁ, ଇ ଗଛ୍ କେ ଏଖା ଚଘବି, ହଁ। ଲୋକ୍ ମାଉଣ୍ଟ ଏଭରେଷ୍ଟ କେ ଚଘି ଦଉଛନ୍, ମୁଇଁ ଗଛ୍ ଗୁଟ କେ ଚଘି ନାଇଁ ପାରବି କେଁ? No, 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 no. ବାଃ, କେତେ ଧରଛକଲେ ଗଛ ଚଘି ପାରଲି। ବାଃ, ଦେଖ ତୁ। ହେ, କାଣା ଦେଖୁଛେଁ ଏଟା ମୁଇଁ? ଇ ପରମ ବେଡ଼ାର ବୁଦ୍ଧି ତ ଦେଖ, ଯେନ୍ ଖାଣ୍ଡି ନ ବସିଛେ, ସେ ଖାଣ୍ଡି କେ କୁଟୁଛେ। ଖାଣ୍ଡି ତ ତଲେ ପଡ଼ବା, ପଡ଼ବା। ଖାଣ୍ଡି ସଙ୍ଗେ ସଙ୍ଗେ ସେ ବି ତଲେ ପଡ଼ବା। ସେ ତ ତଲେ ପଡ଼ବା। କିନ୍ତୁ ତାର ଜୀବନ ତ ଉପରକେ ଯିବା ନା। ବଚାବାକେ ପଡ଼ବା। ଏ ବେଡ଼ା, କେଁଟା କରୁଛୁ? ବେଡ଼ାଟା କାରେ ତୁଇ? କେଁଟା କହେଲୁ କେଁ? ନାଇଁ ଦେଖବାର୍ କେଁ, ଗଛ କୁଟୁଛେ ଯେ। ମରବାର୍ ଯଦି ହେତ୍କି ଇଚ୍ଛା ଅଛେ ବେଲେ, ହେ ରସି ନ ଉଚକି ହେତୁ କିନି। କାଏଁ ଯେ ମରବି ରେ, କହ ତ। ଏ ବେଡ଼ା, ଏ ଖାଣ୍ଡି ସଙ୍ଗେ ତୁଇ ତଲେ ନାଇଁ ପଡୁ କେଁ? ମୁଇଁ କେନ୍ତା କରି ପଡବି? ଖାଣ୍ଡି ସିନା ପଡବା। ଇତାର ସଙ୍ଗେ ସଙ୍ଗେ ଲୋକ୍ ମକେ ବି ବେଡ଼ା କହିଦେନ। ଇଲ କୁଟି ଦେବି ବେଲେ ତ ଠିକ୍ କହୁଛେ, ଉତରି ଦେସି। କେନ୍ତା ଜାନଲୁ ମୁଇଁ ତଲେ ପଡମି ବୋଲି? ହେଥିର୍ ଲାଗି ତ ଲୋକ୍ ତୋକେ ପରମ ବେଡ଼ା କହେସନ୍। ହଟ୍, ଚଲ୍। କ୍ୟା ୟାର ବେଡ଼ା, ତୁଇ ମୋର୍ ଦିମାଗ ଖରାପ କରିଦେଲୁ ନା, ବୁଝଲୁ କେ? ଏ, ମୋର୍ ଫୋନ୍ କେନ୍ ଲଗେ ପଡଲା ରେ? ସେ ଫୋନ୍, କେନ୍ ଫୋନ୍ କରିଛି, ଯା ଫୋନ୍ କାଟି କରି ବେଟି ଆନବୁ ତ ଯା। ଫୋନ୍ କାଟ ବୋଲଛି, କେନ୍ତା କରି କାଟବି ଆଡ଼େ? ଟଙ୍ଗିଆ ଥି କାଟସି ନା। Oh no! କାଟି ଦେଇଥିନ୍ ନାଇଁ ଛନ୍, ଖନେ ଖନେ ବଚିଗଲା। ତୋକେ ଫୋନ୍ ଆସିଛେ ଯେ କାଟବା ଲାଗି କହନି, ସେ ଟଙ୍ଗିଆ ଥି କାଟବା ଲାଗି ନାଇଁ କହି। ତୁଇ ବି ନା ମୋର୍ ଦିମାଗ ଖେଇ ଦେଲୁ ନା। ଗଲା ଜନମ୍ ଥି ତୁଇ ନା ରୁଣି ଥିଲୁ କେଁ? ପରମ ବେଡ଼ା। ହେଥିର୍ ଲାଗି ଲୋକ୍ ତୋକେ ପରମ ବେଡ଼ା କହେସନ୍, ବୁଝଲୁ? ଖାମି। ମୁଇଁ ଖାମି। ମୁଇଁ ଖାମି। ମୁଇଁ ଖାମି। ଥେପ୍, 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 ଥେପ୍। ଇ ଗଛ୍ କେ ଯେନ୍ ଚଘି ପାରବା ଆଗେ, ସେ ଖାଇବା। ହଁ, ଚାଲ୍। ଖରବୁଜା ମୁଇଁ ଏକା ଖାଇବି, ମୁଇଁ ଏକା ଚଗମି ଗଛକେ। ଘୁଚ ରେ ଘୁଚ, ମୁଇଁ ଚଗବି। ଆର୍ ଖରବୁଜା ମୁଇଁ ଏକା ଖାଇବି। Oh no! Oh, no, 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 no. ମୁଇଁ ଜିତିଗଲି। ଖରବୁଜା ମୁଇଁ ଏକା ଖାଇବି। ଜିତିଗଲି ମୁଇଁ। ତଲକେ ଉତର ଲେଖା ଖାଇବୁ। ଚଗି ଦେଲି, ଉତରି ନାଇଁ ପାରୁଛେ ଏଛନ୍। ଏ ଟିକେ ହେଲ୍ପ କର, ଉତରି ନାଇଁ ପାରୁଛେ ମୁଇଁ। ପ୍ଲିଜ ଭାଇ, ଟିକେ ହେଲ୍ପ କର। ଦୁଇ ଜଣ ମିଶି ଖରବୁଜା ଖାଇମୁ। ମୁଇଁ ମକେ ଟିକେ ଉତରା। କେନ୍ତା ବାବୁ, ଖରବୁଜା ରାଶି ଗଛ ଚଗଲୁ ଯେ? ମୁଇଁ ଚଗି ନାଇଁ ପାରୁଛେ ଟିକେ। ଉତରି ନାଇଁ ପାରେ ଯେ ନାଇଁ ଚଘିର୍। ଯାଉଛେ ମୋର୍ ରେ ବୁଆ। ହେଲ୍ପ କର। କିଏ ଟିକେ ବଚାଅ। ଏ ବୁଆ, ମୁଇଁ ବି ଉତରି ନାଇଁ ପାରଲି। ଯେନ୍ ଅଛନ୍ ବେଲେ ଦେଖସି, ଡାକି ଆନମି। ଭାଇ, ଭାଇ, ଟିକେ ହେଲ୍ପ କର। ଏ ଗଛ ଉପରେ ଚଘି ଦେସି, ଉତରି ନାଇଁ ପାରବାର୍। କେନ? ଏ ଗଛ ଉପରେ। ହଁ, ଚାଲ। ହେଲ୍ପ କର। ଇ ଭ୍ୟାଲେଣ୍ଟାଇନ୍ ଡେ, ସଣ୍ଡେ, ମଣ୍ଡେ ଆର୍ କାଁ କାଁ ଡେ ବି ଶୁନିଥିନି। ଇ ଗଛ ଟୋକା ଡେ ତ ବୁଆ, ମୋର୍ ବୁଆର ଦିନେ ବି ନାଇଁ ଶୁନିଥି। ଆକେ ବି ଦେଖ ଯେ ଖାଲି ଗଛ କେ ଚଘୁଛନ୍ ନା ଆଜ୍। ଆଜକେ ଗଛ ଚଘା ଡେ ହେ କେଁ? ମୋର୍ ଲଗେ ଗୁଟେ ଆଇଡିଆ ଅଛି। କେ ଆଇଡିଆ? କହ, କହ। ଇ ବେଡ଼ା ଲଗେ ଗୁଟେ ବି ଆଇଡିଆ ଅଛି କେ ରେ? ମୁଇଁ ତ ଭାବି ବି ନାଇଁ ଥିଲି ବେଡ଼ା ଲଗେ ବି ଆଇଡିଆ ଥିବା ବୋଲି। ଇ ରସି କେ ଫିକୁ ଆର୍ ବାନ୍ଧି କରି ଘିଚି ଦେମୁ। ବେଡ଼ାର ବୁଦ୍ଧି କାମ ବି ଦେଇ ପାରେ, ଠିକ କହୁଛି। ଏ ରସି ଫିକୁଛେ, ରସି ଧର ରେ। ଇ ରସି କାଁ କରବି? ଅଟା ଥି ବାନ୍ଧିବ ରେ। କାଁ କରବି ଇଛନ୍? ଘିଚୁଛୁ ରେ। ଘିଚୁଛୁ ରେ। ଦେଖଲୁ, ମୋର୍ ବୁଦ୍ଧି ଦେଖଲୁ, ଉତରାନି କି ନି? ତୋର୍ ଥି ଏନ୍ତି ବୁଦ୍ଧି କେନୁ ଆଏଲା ବେଡ଼ା? ଗୁଟେ ଦିନ କୁଆଁ ଥି ଆମର୍ କୁକୁରା ପଡ଼ି ଯାଇଥିଲା ଯେ ମୁଇଁ ଏନ୍ତି କରି ଘିଚନି, ଯେ ହେଲା କୁନ୍ ଶିଖନି ମୁଇଁ। ଉଠ ରେ, ଉଠ ରେ, ଉଠ ରେ, ଉଠ ରେ, ଉଠ ରେ। ଭାଇ, ଉଠ ରେ, ଉଠ ରେ ଭାଇ, ଉଠ, ଉଠ। ବାଃ, ଖରବୁଜା ଖିଆ ବାହାରି ଯାଇଥିଲା ରେ। ହେଥିର୍ ଲାଗି ନାଇଁ ପାରଲା ଗଛ କେ ନାଇଁ ଚଘବାର୍ କଥା ବୁଆ। ମୋର୍ ଜୀବନ ବଚଲା ବୁଆ। ଦର୍ଶକ ଲେ, ପାଏନ୍ ପୁନା ଆନ ଯାହା ପିଇବି।